ହାଏ, ବ୍ଲଗ୍ ଭିଡିଓରେ ସ୍ୱାଗତ। ଡୁଙ୍ଗରିପାଲି ଆମେ ଆସି ଯାଇଛୁଁ। ଡୁଙ୍ଗରିପାଲିଟା ବନ ନେ। ଚାଲ, କାରିଗର ମାନେ କେନ୍ତା କାମ କରୁଛନ୍ ଯେ ଦେଖିଦେମା। ଉଚ୍ଚା 100 କି 150 ଫୁଟ ହେବା, 12ଟା ଗେଟ୍ ଲାଗିଛେ, ଆର୍ ଗୁଟେ ବାକି ଅଛେ, ତାର୍ କମ୍ପ୍ଲିଟ୍ ବି ନି ହେବାର୍ ତାର୍, ଦେଖି ପାରୁଥିବେ। ନଦୀରେ ଦୁଇ ଆଖେ ପାଖେ ବଡ଼େ ବଡ଼େ ଡଙ୍ଗର ଅଛେ, ସେଇଠି ବନ୍ଧନ ବନ୍ଧା ହଉଛେ। ହୀରାକୁଦ ଯେନ୍ତା ଡ୍ୟାମ୍ ଅଛେ, ଇଟା ବି ହେନ୍ତା ଡ୍ୟାମ୍ ହେବା। ସେନ୍ ଗାଡ଼ି ତିନିଟା ଲାଗିଛେ, ଦେଖି ପାରୁଥିବେ। ଗାଡ଼ି ମାନେ ସିଆଡ଼େ ପଛ୍ ବାଲା ବି ଅଛେ ତ। ଉଚ୍ଚା 100 କି 150 ଫୁଟ ହେବା, ଦେଖି ପାରୁଥିବେ ଆପଣମାନେ। ବହୁତ ଗଭୀର ଅଛେ ଇଟା, ମାଏଟ୍ ପାଟୁଛନ୍। ପଛ୍ ଆଡ଼େ ଦୁଇଟା ଗେଟ୍ କମ୍ପ୍ଲିଟ୍ ହେଲାନ, ଆର୍ 10ଟା ଗେଟ୍ କମ୍ପ୍ଲିଟ୍ ନି ହେବାର୍ ତାଲ୍, ବାକି ଅଛେ ତାଲ୍। ଦେଖୁଥିବେ, ଟାୱାର ଖୁଟା ବି ଅଛେ ପଛ ଫାଲେ, ବହୁତ ଗଭୀର। ହୀରାକୁଦ ଯେନ୍ତା ଡ୍ୟାମ୍ ଅଛେ, ଇଟା ବି ହେନ୍ତା ଡ୍ୟାମ୍ ହେବା। ଇନ ବି ଲାଇନ୍ କରେଣ୍ଟ ବାହାରବା। ବନ୍ଧର ଆକାର ଇଟା, ପାଣି ବି ଅଛେ, ଦେଖିଥିବେ, ସବୁ ଅଛେ। ଇଟା ଏରେ ସେ ଡଙ୍ଗର କେ ଲାଗ୍ବା, ଉଚ୍ଚା ଡଙ୍ଗର କେ, ଦେଖି ପାରୁଥିବେ।